Hello everyone, welcome to Ankita's Life. ତ ଆଜି ସକାଲର ବ୍ରେକଫାଷ୍ଟ ଥିଲା ଇଡଲି ଆଉ ସାମ୍ବର। ଇଡଲି ଯେନ୍ଟା କି ଆମର୍ ମାମା ଆଉ ଆଣ୍ଟି ବନେଇଥିଲେ, ଆର୍ ସାମ୍ବର ବନେଇଥିଲେ ଆମର୍ ନାନା। ନାନା, ମାମୁ ଆଉ ଆଣ୍ଟି ନା ଏବେ ଆଇସଛନ୍, ଛୁଟି ହେଇଛେ ନା, ତ ସେଥିର୍ କାଜେ ଇନକେ। ଆଉ ତାପରେ ସକାଲୁ ନା ଇଟା ମସ୍ତ କଥାବାର୍ତ୍ତା ହେଇକିନା ଏତେ ହସା ଗିଜରା ହେଲେ ନା ପୁରା ମାଇଣ୍ଡ ଫ୍ରେଶ୍ ଯାଏସି, ଆଉ ଦିନ ବି ବହୁତ ବଢ଼ିଆ ଯାଏସି, ଯେନ୍ଟା କି ଆଜି ଆମର୍ ହେନ୍ତା ଏକା ଗଲା। ତ ତାପରେ ଶିବାନୀ ନାନୀ ଆର୍ ମୁଇଁ ଟିକେ ବାହାରି ଗଲୁ ସିନାପାଲି କାଜେ, ଯେନ୍ଟା କି ଆମକେ ଫାର୍ଷ୍ଟ ଯିବାର ଥିଲା ଫେନ୍ସି ଷ୍ଟୋର। ଇନକେ ପହଞ୍ଚିକିନା ଆମେ କଣ୍ଡିସନର, ଶ୍ୟାମ୍ପୁ ଆର୍ ପରଫ୍ୟୁମ୍ ମୋରଟା ନେଇଗଲି, ଯେନ୍ଟା କି ମୋର୍ ସରି ଯାଇଥିଲା ନା। ତାପରେ ପଲାନୁ ଚପଲ ଦୋକାନ, କାଏଯେ କି ତାଙ୍କୁ ନେବାର୍ ଥିଲା ସେଥିର୍ କାଜେ। ତ ଇନକୁନ୍ ବାକି ଜିନିଷ୍ ମାନେ ଆମେ କିଣିକିନା ନା ପଲେଇ ଆସ୍ଲୁ ଘରକେ। ତ ନାନୀ କହେଲା କି ତାକେ ଲସି ମନ୍ ଲାଗୁଛେ, ତ ଆମେ ତାର୍ କାଜେ ପାର୍ସଲ କରିକିନା ଇଟା ନେଇ ଦଉଛୁ। ତାପରେ ମୁଇଁ ଗାଧିକିନା ପଲେଇ ଆସ୍ଲି, ଆଉ ମୋକେ ଚିପ୍ସ, ସରି, କୁରକୁରି ଖାଇବାକେ ବହୁତ ମନ୍ ଲାଗଲା। ତ ତାପରେ ଇନକେ ଖାନା ଖାଇବାକେ ବସି ଗଲୁ। ନାନା, ଶିବାନୀ ନାନୀ ଆର୍ ମୁଇଁ ଫାର୍ଷ୍ଟ ଇଟା ଖାନା ଖାଇବାକେ ବସି ଯାଇଛୁ। ମା, ବାବା ଆଉ ନାନୀ ପରେ ଖାଇବେ। ତ ଲେଟ୍ ହେଇଯାଇଥିଲା ନା କିନି, ସେଥିର୍ କାଜେ। ତ ଶିବାନୀ ନାନୀ ଆର୍ ମୁଇଁ ଇଟା ଶୁଇଥିଲୁ, ତ ମୁଇଁ ତାଙ୍କୁ କହେଲି ମୋର୍ ସଙ୍ଗେ ଏକା ଏବେ ଥ ବୋଲିକିନା କହେଲି। ଆଉ ଏବାଟେ ନାନୀକେ ଦେଖିଦେଲା କି ତାର୍ ଚେହେରା କେତେ ଗ୍ଲୋ ଆସୁଛେ, ୱାଓ! ଆଉ ଇ ଭିଡିଓ ନା ପର୍ ଦିନରେ ଆମର୍ ଘରେ ଆନଲୁ ୱାସିଂ ମେସିନ୍। ଆଉ ଇଟା ଯେନ୍ଟା LG care centre ନୁ ଆଇସିଥିଲେ, ଇଟା ଆମର୍ ସେଟିଂ କରିଦେବା କାଜେ। ତ ତାପରେ ଇମାନେ ଇନକେ ପ୍ରୋଗ୍ରାମ ବତେଇ ଦଉଛନ୍, କେନ୍ତା କାଣା ୟୁଜ୍ କରବାଟା ଆଉ କେନ୍ତା କେନ୍ତା ସିଷ୍ଟମ୍ ଅଛେ ବୋଲିକିନା ସେଟା। ତ ବାବା ସେମାନେ ଥିଲା ଭିତରେ ଏକା ଡେମୋ ଗୁଟେ ନେଇନୁ ବେଲେ ଆଉ ତାକର୍ କପଡ଼ା ତା କେତେଟା ଧରି ଆନଲେ ଆର୍ ଇନକେ କରି ଦଉଛନ୍। ଆଉ ତାପରେ ନା ମତେ କିଛି ଖାଇବାକେ ମନ୍ ନି ଲାଗି, ତ ମୁଇଁ ମୋର୍ ସେ ଫ୍ରିଜ୍ ବାଲା ଥଣ୍ଡା ଚିପ୍ସ ଏକା ଇଟା ଖଉଛେ। ତ ଓକେ, ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍। Bye bye.